ତ ଫ୍ରେଣ୍ଡସ୍ ମାନେ, ଆମେ ଯାଉଛୁଁ ଛତିଶଗଡ଼ର ଜଟାମାଇ ଘଟଗାଁ। ତ ଇଟା 12 ବଜିଗଲାନ, ରାତିର୍ 12 ବଜିଗଲାନ, ଆଏଜ୍ ହଉଛେ ଦିନ ଶନିବାର। ତ ଇଟା ଆମେ ଯାଉଛୁଁ। ସକାଲୁ ମୁଇଁ ବହୁତ ବିଜି ଥିଲି, ବହୁତ ବିଜି ଥିଲି, ତ ହେଥିର୍ଲାଗି ଭିଡିଓ କିଛି ବି ବନେଇ ନାଇଁ ସକଲି। ତ ଇହାଦେ ଆମେ ଯାଉଛୁଁ, ଯେନ୍ଟା ବି ହେବା, ଯାଣା ଅଛେ ଏନ ଦେଖବାର୍ ଲାଗି ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି, ଆପଣମାନେ ବି ଦେଖବେ, ଆଉ ଭିଡିଓ ଥି କଣ୍ଟିନ୍ୟୁ ବନିଥିବେ। ତ ଇଟା ଆମେ ଯାଉଛୁଁ, ନୁହେଁ ବାହାରୁତେ ବେଲପତର ତଲେ। ତ ଫାଇନାଲି ଆମେ ଇଟା ପହଞ୍ଚି ଗଲୁ ଗରିଆବନ୍ଦ ଜିଲ୍ଲା, ଛତିଶଗଡ଼ର ଗରିଆବନ୍ଦ ଜିଲ୍ଲା, ଘଟାରାନୀ ମନ୍ଦିର୍। ତ ଇଟା କିନି ଆମେ 4 ବଜେ ପହଞ୍ଚିଛୁଁ, ରାତିର୍ 12 ବଜେନୁ ବାହାରିଛୁଁ ଯେ 4 ବଜେ ପହଞ୍ଚିଛୁଁ ଇଟା। ତ କେତେ ଅନ୍ଧାର୍ ହେଇଛେ ଦେଖୁନ୍ ଆପଣମାନେ, ପୁରା ବହୁତ ଜଙ୍ଗଲ୍, ଇଆଡ଼େ ସବୁଆଡ଼େ ଜଙ୍ଗଲ୍, ସେର୍ ଚିତା ବାହାରିସନ୍ ବୋଲିକିରି କହୁଥିଲେ। ତ ଆମେ ଇଆଡ଼େ ଭଣ୍ଟା ଭୁଣ୍ଟି ଯିବାର୍ ଲାଗି ଆସିଥିଲୁ। ତ ଇଟା ଉକିଆ ହେଇଗଲା ବେଲେ କିନି ତାହା ଇଟା ଏଦେ ପେନ୍ କେଞ୍ଜ୍ ମାନେ ଖୁଜୁଥିଲୁ। କେତେ ଜଙ୍ଗଲ୍, ପୁରା ଜଙ୍ଗଲ୍ ଏରିଆ ଏ ଇନ। ତ କିନି ଇଟା ଏଦେ ଆମେ ଭଣ୍ଟା ଭଣ୍ଟି ଗଲୁ, ବାହାରକେ ଭଣ୍ଟା ଗଲୁ। ଆଉ ତ କିନା ଇଟା ପେନ୍ କେଞ୍ଜ୍ ମାନେ ପୁରା ସବୁଆଡ଼େ ପେନ୍ ପୁରା ହତା ହଉଥାଏ। ତ ଇଟା ଆମେ ମୁହଁ କାନ୍ ବି ନୁହେଁ ଧୁଇବାର୍ ତେଲ୍, ଆଉ ଇଟା ଆସିଗଲୁ ଘଟାରାନୀ ମନ୍ଦିର୍। ବନ୍ଦ ଥିଲା ବେଲେ ବନ୍ଦ ଥିଲା। ତ ଇନ ବାହାରେ ନଲ୍ ମାନେ ଥିଲା, ତ ବ୍ରସ୍ ମାନେ କରିନୁ ବୋଲିକିରି କହେଲୁ। ତ ଇଟା ଆଉ ଉପରେ କିନି ୱାଟରଫଲ୍ ଅଛେ ବେଲେ ଗେଟ୍ ବନ୍ଦ କରିକିରି ରଖିଥିଲେ, କାଏଁକି ଇନ ବହୁତ, ତ ବହୁତ ଟୁରିଷ୍ଟ ମାନେ ଆସିଥିଲେ, ବହୁତଟେ ଗାଡ଼ି ମାନେ ଥିଲା, ବାହାରୁ ବାହାରୁ ଦେଖି ଆସିଥିଲେ। ବେଲେ ଇଟା ଆମେ ଯାଉଛୁଁ, ଗେଟ୍ ଖୁଲିଗଲାନ। ତ ଇଟା ଆମେ ଉପରକେ ଯାଉଛୁଁ ଆଉ ଇଟା ପୁରା ଚଢ଼ୁଛୁଁ। ଦେଖ, ତଲୁଲେ ଉପରକେ ପୁରା ଚଢ଼ୁଛୁଁ। ଆଉ ଏତେ ମସ୍ତ ଭ୍ୟୁ ଥିଲା ଇନ, କାଣା ବତାମି ଆପଣମାନଙ୍କୁ। ଆପଣମାନେ ନାଇଁ ଦେଖି ବେଲେ ଯିବେ ଦେଖି। ଆଉ ମସ୍ତ ପୁରା ୱାଟରଫଲ୍ ଅଛେ, କେତେ ବଢ଼ିଆ ଜଗହ ଅଛେ। ତ ମତେ ତ ଆମେ ତ ନାଇଁ ଲାଗୁଥାଇ। ତ ଇଟା ଆମେ ପହଞ୍ଚି ଗଲୁନ। ତ ଇଟା ନୁହେଁ ଯିବାର୍ ତେଲ୍ ଇନ ୱାଟରଫଲ୍ ଅଛେ, ଦେଖ ଆପଣମାନେ ବି। ତ ବହୁତ ବଢ଼ିଆ ଅଛେ। ଇନ ଆମେ ଗାଧମୁ ଇହାଦେ, ଆଉ ଗାଧି ପାଧି କରି ତାହା ଯତମଇ ଯିମୁ। ତ ଇନ କେତେ ବଢ଼ିଆ ଇଟା ଜଗହ ଅଛେ ବେଲେ ଗେଟ୍ 6 ବଜେ, 6:30 ବଜେ ଖୁଲଲା। ତ ଗେଟ୍ ଖୁଲଲା କି ତାହା ଏଲୁ ବହୁତଟେ ଘେକ୍କେ ପୁରା। ଦେଖ, ଇହାଦେ କିହେ ନାଇନ, ବହୁତଟେ ସଭେ ବାହାରୁ ବାହାରୁ ଏଇଥିଲେ ବେଲେ ସବ୍ ବାହାରେ ବସିଥିଲେ। ତ କିନି ଅଧା ଲୋକ୍ ତ କେତେ କେତେ ରାତୁ ଆସିଥିଲେ ଯେ ଶୁଇଥିଲେ ବେଲେ କିନି ତାକର୍ ଗାଡ଼ି ମାନକୁ। ତ ଇଟା ଆମେ ଆସିଗଲୁ ଆଉ ତାକର୍ ଏଥିର୍ ଭ୍ୟୁ ଦେଖ, କେତେ ବଢ଼ିଆ ପୁରା ଅଛେ, ମସ୍ତ ପୁରା। ଇନୁ ଏବାର୍ ମନ୍ ନାଇଁ ଲାଗେ ପୁରା, ଯେନ୍ତା ମସ୍ତ ଅଛେ ଯେ। ଆଉ ତାହା ଆମେ ଇନକେ ଆସିଗଲୁ ଆଉ ଘେକେ ଦେଖୁନ୍ ଦେଖୁନ୍ ପୁରା ବହୁତଟେ ଭିଡ଼୍ ହେଇଗଲେ। ଆଉ ଇନ କିନି ୱାଟରଫଲ୍ ଏ ଆଉ ପଥର୍ ଏରିଆ ଅଛେ କିନି ବେଲେ ପଥର୍ ମାନେ ବହୁତଟେ ଅଛେ ବେଲେ ଆମର୍ ମାନେ ବହୁତଟେ ଡରୁଥିଲେ, ହିଟି ହୁଟା ପଡ଼ଲେ ଗୋଡ଼ ହାତ୍ ଭାଙ୍ଗି ଯିବାରେ ବୋଲିକିରି। ତ କିନି ମୋର୍ ମା ବି ଜିତଲା କିନି ଆମର୍ ସାଙ୍ଗେ ବେଲେ ଇମାନେ ବହୁତଟେ ଡରନ୍, ବଡ଼୍ ବଡ଼୍ ପଥର୍ ମାନେ ଅଛେ, ଫିସଲନ୍ ଜଗହ ଏ ବୋଲିକିରି କିନି ଜହ ଟି ଗାଧି ବି ନାଇଁ ଦେଲେ, ଟିକେ ଟିକେ ଗାଧା ଉଡ଼ା କଲୁ। ଆଉ ଗାଲି ଦେଲେ ବେଲେ କିନି ପଲେଇ ଆଏଲୁ, ଚଢ଼ି ଆଏଲୁ, କାଏଁକି ହିଟି ହୁଟା ପଡ଼ବ ବୋଲିକିରି। ବହୁତଟେ ଲୋକ୍ ହେନ୍ତା ପଡୁଥିଲେ ବି, ବହୁତଟେ ଇନ ପୁରା ସରଲି ସରଲି ହିଟି ପଡୁଥାନ୍ ବହୁତଟେ ଲୋକ୍, ତ ହେଥିର୍ ଲାଗି। ଆଉ ଇଟା ଆମେ ହେନ ଜଗନ ଠାଡ଼୍ ହେଇଥିଲୁ, ଦେଖୁଥିଲୁ ବସ୍। ତ ଇଟା ଆମେ ପାସ୍କେ ଯାଉଛୁଁ, ବେଗ୍ ପତର୍ ଥୁଇମୁ ଆଉ ଗାଧମୁ। ଆଉ ବହୁତଟେ ଦେଖୁନ୍ ଦେଖୁନ୍ କିନି ବହୁତଟେ ଭିଡ଼୍ ହେଇଗଲେ, ସବ୍ ପୁରା ଗେଟ୍ ଖୁଲଲା କି ସଭେ ଗଲେ କିନି ହେଥିର୍ ଲାଗି। ତ ଇଟା ସଭେ ଆମର୍ ପାର୍ଟି ଅଛୁଁ, ତ ଇଟା ଆମେ ଯାଉଛୁଁ। ତ ବେଗ୍ ପତର୍ କେନ ଥୁଇମା, କେନ୍ତା କର୍ମା ବୋଲିକିରି କହୁଛୁଁ। ତ କିନି ସଭେ ବେଗ୍ ମାନକୁ ଧରିଛୁଁ, ତ ଆପନା ଆପନା ହଜବେଣ୍ଡ ମାନେ ବେଗ୍ ମାନକୁ ଧରବେ ଆଉ ଆମେ ଯାଇକରି ଗାଧମୁ। ତ ଇଟା ଦେଖ, କେତେ ମସ୍ତ ଭ୍ୟୁ ପୁରା। ଏନ୍ତା ଏନ୍ତା ଜଗହ ନିକେ ଯିବ କିନି, ବୁଲି ଖେଲି ଯିବ ବେଲେ ବହୁତ୍ ବଢ଼ିଆ ଲାଗ୍ସି। ଆଉ ଇନ କୃଷ୍ଣ ଭଗବାନ୍ ଗୁଟେ ବନା ହେଇଥିଲା ତାର୍ ପଥର୍ ତଲେ ବେଲେ କିନି ସେ ଗୋବର୍ଦ୍ଧନ ପର୍ବତ ମେତାର୍ ହେନ୍ତା ବନେଇଥିଲେ, ତ ସିନ୍ ବନେଇଥିଲେ, ତ ଗୋବର୍ଦ୍ଧନ ପର୍ବତ ମେତାର୍। ଆଉ ଇଟା ମନ୍ଦିର୍ ଉପରେ ଅଛେ, ଆଉ ଇଟା ୱାଟରଫଲ୍ ଏ, ଆଉ ମନ୍ଦିର୍ ଉପରେ ଅଛନ୍, ତ ଗୁଫା ଗୁଟେ ନ ଅଛନ୍ ମାତା। ତ ଗାଧି ଗୁଧା ସାରମୁ ଆମେ ଇନ, ଉପରକେ ଯିମି, ଦର୍ଶନ କରି ଯିମୁ ଆମେ, ତାହା ଆପଣମାନଙ୍କୁ ଉପରେ ବି ଦେଖାମି ମୁଇଁ। ଆଉ ବହୁତ୍ ବଢ଼ିଆ ମନ୍ଦିର୍ ବି ବନେଇଛନ୍, ବହୁତ୍ ବଢ଼ିଆ ଜଗହ ଏ। ତ ଆପଣମାନେ କିଏ କିଏ ନାଇଁ ଯାଇ ବେଲେ କିନି ଦେଖି ଆଇବେ ଜରୁର୍ ଘେ। ତ ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବ।